ତ ଖୁସି ହେଇଗଲେ ହେ ଦେହବାଟେ। ଦେଖ ଦୋସ୍ତ, ବହୁତ ସାରା ଜିନିଷ ଆସିଛେ, ଅଛେ, ଠିକ୍ ଠାକ୍ ପଣସ ଅଛେ। ବୋଲ ଦେଖଲି, ଦେଖ କେଡ଼େ ସୁନ୍ଦର ଭାଲିଆ ମାନେ ଆଭେଲେବଲ ଅଛେ। ବାହାରଲି ମୋର ଫାର୍ଷ୍ଟ ଡ୍ୟୁଟି ଆଜିର, ଆଉ ବହୁତ ବଢ଼ିଆ କରି ଡ୍ୟୁଟି କରବି ବୋଲି ମୋର ଆଶା ଅଛେ। ନାକେ ବହୁତ ଯେନ୍ ସାମାନ ମାନେ ଆସିଛେ ଷ୍ଟେସନାରୀ, ତ ସେ ଭିତରେ ଦେଖନ୍ ଆମର ପାଖେ ଏବେ ବର୍ତ୍ତମାନ ଅଛେ ଆମର ଦୋକାନେ, ସେଟା ହଉଛେ ୱାଟର ବଟଲ ବଡ଼ଟା ଲିଟ୍ରିଆ ବାଲା, ସେଟା ଅଛେ। ତାପରେ ଟେପ୍, ବ୍ଲାକ୍ ଟେପ୍, ଯେନ୍ଟା ଇଲେକ୍ଟ୍ରିକ୍ ୱାୟାର ମାନେ କନେକ୍ସନ୍ ଟାଇମ୍ରେ ଲାଗ୍ସି ସେଟା। ଆଉ ଜେଲ୍, ସେ ଯେନ୍ ଏଲକସ୍ ପେନ୍ ସେଟା ଅଛେ। ପେପର କଟର, ଯେନ୍ କଟର ଉଡ଼ାଇସି ସଲ୍ ମାନେ କାଟସୁଁ ସେଟା ଅଛେ। 110 ପିସ୍ ଆଉ 20ର ଅଛେ, 30ର, 40, 50 ଖାତା ମାନେ ଅଛେ। ଆର୍ ସାମାନ ଆସିଛେ ବାଲା। ହଉଛେ ତ ତମରଟା? ଚେକ୍ କରି ହଉଥିଲା ତ? ହଁ, ହେବା ହେନ୍ତା। ଜଣା ନାଇଁ ପଡ଼ଲେ ପଇସା ବି। ସାର୍ଟ ଟିକେ ହେଲେ ବି ନାଇଁ, ଆର୍ କାର୍ଡ ଟିକେ ହେଲେ ବି ନାଇଁ। ହଉ, ହଉ। ପକେଟ ନେ କିଛି ନାଇଁ ନା। ଖାଲି ମୋବାଇଲ ଧରିଥିଲି, କିପ୍ୟାଡ୍ ମୋବାଇଲ। ହଁ, ହଁ। ସେତ୍କି ହେଲେ। ହଁ, ସେଟା ତ କିପ୍ୟାଡ୍ ଚାଲେ। ଏମିତି ଟିକେ, ହଁ, ଏଟା ମାନେ ବି ଚାଲୁଥିଲା ଯେ, ଏତ୍କି ନାଇଁ କିଣୁଥାଏ। ହଁ, ହଁ, ହଁ। ପରେ ସିନା କେନ୍ତା କରବୁ ବୋଇଲେ, ହଁ, ଏମିତି ପ୍ଲାନ୍ ଆକେ କରବୁ ନା, ପଇସା ବି ବଞ୍ଚେଇଲେ। ଯା ହଉ, ହେଥିର୍ ଲାଗି ତମର ଜିନିଷ ବଞ୍ଚି ଗଲା। ହଁ। ପର୍ସ ଆକା ଥିଲା ନା, ହେଟା ବି 20 ଟଙ୍କା ଥିଲା। ଆରେ ସେ ଗାଡ଼ିର ଟଙ୍କା ଏଟା କେତେ ବାଧିଗଲା, ଆର୍ ଗୋଟେ ସିମ୍ ଗୋଟେ ଥିଲା। ପରେ ସେଟାକେ ଶୁଇଦେଲି, ପରେ ଏମିତି ଖାପି ହେଇକରି ଶୁଇଦେଲି କି ନାଇଁ, ଏନ୍ତା ହେଇକରି। ଗେରେ ଉପର ଆଟେ କାଟି ଦେଇଗଲେ, ଏନ୍ତା ଟାଇଟ୍ ହେଇଗଲା, ଏନ୍ତା ଜିନ୍ସ। ସେ ଆଡ଼େ କାଟଲେ ଛେତା ହେବା ବୋଲି କାଟି ଦେଇକରି ଇଆଡ଼େ ଏମିତି କରି ମାରିଦେଲା କେ ଇଆଡ଼େ ବାହାରିଗଲା। ପରେ ଏନ୍ତା ଟାଣୁଛେ। ତ ଲିଷ୍ଟ ପଢ଼ୁ ପଢ଼ୁ ଏକା ବାପା ଆଣିଦେଲେ ତାଙ୍କର ଲୁନାରେ ଇ ପେଟି, ଆଉ ଇ ପେଟିରେ ଅଛେ ବହୁତ ସାରା ମାଲ। ତ ଠିକ୍ ଅଛେ, ସୁଶାନ୍ତ ଭାଇ ଆସିଲେ ଅନବକ୍ସିଂ କରବେ ଆଉ ଲିଷ୍ଟେଡ୍ କରବେ, ତାପରେ ସବୁ ରଖା ହେବା ଆଉ ପ୍ରଡକ୍ଟ ସେଲ୍ ହେବା। ଆଉ ବର୍ତ୍ତମାନ ବଢ଼ିଆ ଖରା ହେଇ ସାରିଛେ। ଆଉ ଭାଇ ଜଣେ ଆସିଲେ, ସିମ୍ ତାଙ୍କରଟା, ସିମ୍ ଗୋଟେ ଆକ୍ଟିଭେଟ୍ କରାହେଲା ନୂଆଟା, ଆରୁ ତାଙ୍କର ମୋବାଇଲ ରିପେୟାରିଂ ଲାଗି ଦେଇଛନ୍, ଡିସପ୍ଲେ ଆଉ ସ୍ପିକରର କାମ ଅଛେ। କାଲକେ ସେମାନକେ ଡେଲିଭର ଦିଆହେବା ରିପେୟାର ପରେ। ଦେଖ ଦୋସ୍ତ, ବହୁତ ସାରା ଜିନିଷ ଆସିଛେ, ପରେ ଅନବକ୍ସିଂ କର୍ମା। ଦେଖ, ଏଇଟା 2 ବାଜୁଛେ ନା, ଆରୁ ଆମର ଘରେ ଏକା ଅଛେ ମୁଇଁ, ଆରୁ ସଫା ସଫି ଚାଲିଛେ। ଦେଖ, ଏବେ ଏକା ବାବୁର ମା ଏଇଟା ସବୁ ସଫା କରୁଛନ୍। ଆଉ ଯେ କେତେ କ୍ଲିୟର ପାଣି ଆନଲାଟା ଦେଖ, କେତେ ଖରାପ ଦିଶୁଛେ ନା। ଆରୁ ଇଆଡ଼େ ପିଣ୍ଡା ବି ସଫା କଲେ, କଚା କଚା ଅଛେ ଦେଖ। କାଏଁଥିର୍ ଲାଗି ଏଇଟା ସଫା କରୁଛେ ଏ ଦିନ ବେଲେ? ଗରମ ଲାଗି ହେଲା ବୋଧେ। ଗରମ ଲାଗୁଥିଲା, ସତ୍ କଥା, ଗରମ ଲାଗୁଥିଲା। ଆଉ ଯଦି ତଲ୍ ଯଦି ଭୁଇଁ ଯଦି ଥଣ୍ଡା ଲାଗ୍ବା ବୋଲେ, ନିହାତି ଥଣ୍ଡା ଲାଗ୍ବା ବୋଲି କରି। ତ ବହୁତ ସୁନ୍ଦର, ବଢ଼ିଆ ଆଇଡ଼ିଆ। ଆରୁ ସେମାନେ କରୁଛନ୍ ଭଲ୍ ଜିନିଷ୍, ଖୁସି ଲାଗୁଛେ। ଆର୍ ଟିକେ ଥଣ୍ଡା ବି ଲାଗୁଛେ, ନିଜର ପାଦ୍ ବି ଟିକେ ଥଣ୍ଡା ଥଣ୍ଡା ବି ଲାଗୁଛେ, ରାଇଟ୍ କଥା। ତ ଏନ୍ତା ଏନ୍ତା ଜିନିଷ୍ କିଏ କିଏ ଆପ୍ଲାଏ କରସ କି? ଆରୁ ଯଦି ନାଇଁ କରବାର୍ ବୋଲେ କରନ୍, ବଢ଼ିଆ ଜିନିଷ୍ ଗୁଟେ। ଇ ଖଟ୍କେ ଟିକେ ଇଆଡ଼େ ଘିଚି ଘୁଚା କରି ସାହାଯ୍ୟ କରୁଛେ। ଘିଚି ଦେଲି। ସିଆଡ଼େ ଯେନ୍ ଶୁଖାଟା ରହିଗଲା, ଇଆଡ଼େ ଏବେ ସଫା ସୁତର ହେବା। ଆର୍ ଇଟା ମୋର୍ ଚପଲ, ଏଟାକେ ବାହାରେ ରଖିଦେବି, ବାକି ଗରମ ହଉଛେ। ଆଉ ଟାକୁ ଟୁକା ମାନେ ଏବେ ମୋର୍ ଗାଡ଼ି ପାର୍କିଂ ଏରିଆ ଏଇଟା, ଇନ ରଖିଦେଲି। ହଁ, ଇଆଡ଼େ ଦେଖ ମୋର୍ ବାଇକ୍ ବି ଥିବା, ହିଟ୍ ହେଇଯିବା ନା ଆର୍ ଟିକେ ଥିଲେ ବୋଲେ। ମେଘୁଆ ମେଘୁଆ କରିଛେ ଅବଶ୍ୟ। ହେ ଗେଟ୍ ଢାକବାଟା ପାସରି ଦେଲି। ଚାଲ ଗେଟ୍ ଟିକେ ଢାକି ଦଉ। ଓକେ, ଗେଟ୍ ବି ଢାକି ହେଇଗଲା। ଗାଁ ଏକଦମ ସୁନସାନ ଲାଗୁଛେ ଏତ୍କି ବେଲେ। ଆର୍ ହେଦେ ପଣସ ଗଛେ ଠିକ୍ ଠାକ୍ ପଣସ ଅଛେ। ଆରୁ ଇ ପଣସ୍ ଖାଇବାର୍ ଲାଗି ବହୁତ ସୁନ୍ଦର, ବଢ଼ିଆ ଟେଷ୍ଟ ଲାଗ୍ସି ଗାଇଜ୍। ହେଲା, ବହୁତ ଟେଷ୍ଟ। ଝାପରୁ ମୁଡ଼ା ହେଇଯାଇଛେ ମୁଇଁ ତ। ଛାଡ଼, ମନର୍ ଗୁଟେ ଇଚ୍ଛା ଗୁଟେ ଥିଲା, ତାକେ ସକ୍ସେସ୍ କରେଇବା। ଆଉ ମୁଆଁ ବେଟି ଗଲେ ଭଲ୍ ହେତା। କେନ୍ ଆଡ଼େ ଯିବି? ହଉ, ଆମ୍ ଗଛ ଆଡ଼େ ଟିକେ ବୁଲି ଯାଉଛେ। ଚାଲ ଦେଖମା ସେ ସିନାରିଓ କେନ୍ତା ରହେବା। ଯେନ୍ତା ଆମ୍ ଗଛ ତଲକେ ଆସିଛେ ଦେଖ, ପୋଡ଼ ଗୁଟେ ଆସିକରି ପୁରା ବୁଲି ବୁଲି କରି ସବୁ ସରେଇ ଦେଲା, ତ ଗୋଟେ ବି ନାଇଁ ପାଇ। ମାତର ଦେଖଲା ବେଲେ ଏଦେ ଏଡ଼କି ବଡ଼ ଜରି ଗୋଟେ ଧରିକରି ଆସିଥାଏ। ତ ବହୁତ ନିରାଶ ହେଇକରି ଫିରବାର୍ ପଡୁଛେ। ବାକି ଆମ୍ ତ ଗଛ ଉପରେ ଅଛେ, ବାହାରୁ ଦିଶୁଛେ, ଭିତରୁ ଟିକେ ନାଇଁ ବି ଦିଶବାର୍। ବୋଲ ଦେଖଲି, ଦେଖ କେଡ଼େ ସୁନ୍ଦର ଭାଲିଆ ମାନେ ଆଭେଲେବଲ୍ ଅଛେ, ପୁରା ଗୁତି ହେଇକରି ଅଛେ ପାଖେ ପାଖେ ଏଦେ ହଳଦିଆ ହଳଦିଆ ହେଇକରି। ବାକି କାଜୁଟା ପୁରା ମିସିଂ ଅଛେ ହେଲା, କାଜୁ ଆଉ ଦେଖିବାକୁ ପାଇ ହଉନାହିଁ। ଆଉ ଇଆଡ଼େ ଅଛେ ଜାମ୍ ଗଛ ମାନେ। ଆମର୍ ଘରେ ଗୁଟେ ଜାଗାରେ ଟିକେ ଆଜବେଷ୍ଟ ଟିକେ ଅଧିକ ହଟି ଯାଇଛେ, ତ ସେନେ ଖପର ଟିକେ ଲଦି ଦେବାର୍ ଲାଗି ଲାଗୁଛେ। ତ ଇ ସିଢ଼ି ନେଇ କରି ଯାଉଛେ, ଆରୁ ଇତାର ସାହାଯ୍ୟରେ ଚଘବି, ତାରପରେ ସେନ ଟିକେ ଲଦି ଦେମା ଖପର ମାନେ। ଆନା। ଦୁଇଟା ଠାନ୍ କର। ଦୋସ୍ତ, ବର୍ଷା ଟିକେ ଟିକେ ପଡୁଛେ ନା ଦେଖ। ତ ଏତ୍କି ଟିକେ ବନେଇ ଦେଇଛେଁ, ଦେଖୁଁ, ନାଇଁ ହେଲେ ପରେ ଆସ୍ବି ଆର୍ ଆର୍ ଥରେ କରବି। ବର୍ଷା ବାକି ପଡୁଛେ ନା। ଆଉ ହେଇଟା, ଏଇଟା, ଇ ସବୁ ଆମର୍ ବାର୍, ହେଟା ଆମର୍ ତେତେଲ୍ ଗଛ୍ ମାନେ। ରିସ୍କି ଭାଇ, ଆଜବେଷ୍ଟ ବାଲେ ମାନଙ୍କର୍ ତ, ଯେନ୍ତା କି ମୁଇଁ ଦିଶୁଛେ ନାଇଁ କି, ଟିକେ ଟିକେ ଲାଇଟିଂ ପଡୁଛେ। ହେ ଜାଗାରେ ଏକା ଟିକେ ଅଧିକ ଥିଲା, ଲାଇଟିଂ ଖୁବ୍ ଆସୁଥିଲା, କିନ୍ତୁ ବର୍ଷା ହେଲେ, ବର୍ଷା ବି ଟିକେ ଟିକେ ପଡି ଯାଉଥିଲା, ତ ହେ ଜାଗା ଏକା କଭର କରାହେଲା। ଗୋଟେ ପ୍ରକାର କଭର ତ ହେଇଛେ ଏକା। ଆଉ ଏତ୍କି ହିଁ ଆମର ଆଶା ବିଶ୍ୱାସ ବି ଥିଲା। ତ ଚଲୋ ଠିକ୍ ହେ। ଆଉ ବର୍ଷାର ଟିକେ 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 ବଢୁଛେ, ଦେଖୁଁ କେତେ କର ବର୍ଷା ହଉଛେ ଯେ। ବର୍ଷା ହେବା ନା ବୋଲି କରି ଦେଖ, ସନ୍ଧ୍ୟା ହଉଥିଲା ନା, ଆଉ ଛେଲ୍ ମାନେ ବି ସବୁ ପଳେଇ ଆସିଲେ, ତ ଏମାନକେ ବାନ୍ଧି ବୁନ୍ଧା ଦେଲି। ଆଉ ଗାଏ ଦୁଇ ତିନିଟା ନେଇ ଆସବାର୍ ତ ସେମାନକେ ଟିକେ ଦେଖବାର୍ ପଡ଼ବା। ଆଜି ବାପା ମା ନାଇଁ ନା, ହେଦେ ମୋର୍ ବାଇକ୍ ବି ସିଆଡ଼େ ରଖି ସେ ଦେଇଛେ, ତାକେ ଫିର୍ ଆଣବାର୍ ପଡ଼ବା। ଚଲୋ, ଚଲୋ, ଚଲୋ। କକ ମାନେ ତ ଖାଉଛନ୍ ଆରୁ। ଆରେ ଦେଖ ବୋଲେ କାଠ ମାନେ ସବୁ ଭିଜିବା ବୋଲି କହେ ବାବୁର ମାନୁଛନ୍। ଆର୍ ମୋର୍ ବାଇକ୍ କେ ବି ଟିକେ ଭରି ଭରା ଦେବି।